ଓମ୍ ଶାନ୍ତି। 4/4/2021ର ଅବ୍ୟକ୍ତ ମୁରଲୀ ରିଭାଇଜ୍ ତାରିଖ ହଉଛେ 6/12/87। ଆଜିର୍ ଅବ୍ୟକ୍ତ ମୁରଲୀର ସାର ହଉଛେ सिद्धि का आधार श्रेष्ठ वृत्ति। ଏଚ୍ ବାପ୍ ଦାଦା ତାଙ୍କର୍ ସବୁ ଆଡ଼ର୍ ପବିତର୍ ହଂସ ଛୁଆମାନକର୍ ସଭାକେ ଦେଖୁଛନ୍। ସବୁ ହୋଲି ହଂସ ନିଜର୍ ମହାନ ସ୍ଥିତିର ଆସନଥି ବସିଛନ୍। ସବୁ ଆସନଧାରୀ ପବିତର୍ ହଂସର ସଭା ସାରା କଳ୍ପର ସଭାନୁ ଅଲୌକିକ ଆର୍ ସବୁଠାନୁ ଅଲଗା। ସମସ୍ତେ ନିଜର୍ ନିଜର୍ ଗୁଣଥି ସଜେଇ ହୋଇକରି ରହିଛନ୍। ସଜାସଜି ହୋଇକରି ବସି ରହିଥିବାର ହୋଲି ହଂସମାନେ ବହୁତ ସୁନ୍ଦର ଦିଶୁଛନ୍। ବାପ୍ ଦାଦା ଇମାନକର୍ ଗୁଣକେ ଦେଖିକରି ଗୁର୍ଦୁ ଖୁସି ହଉଛନ୍। ଆର୍ ବାବା ବାଭନ୍ ଜନମ୍ ପାଏଲା ଦିନୁ ଗୁଟେ ବରଦାନ ଦେଇଛନ୍ କି ବିଶେଷ ଆତ୍ମା ଭବ। ହଉ, ସବୁ ହୋଲି ହଂସକେ ବିଶାଲ ବୁଦ୍ଧି, ସ୍ୱଚ୍ଛ ବୁଦ୍ଧି ଧାରଣ କଲା ବାଲା ବୁଦ୍ଧିମାନ ଛୁଆମାନକୁ ସବୁ ଶକ୍ତିର ସବୁ ବିଶେଷତାକେ ଠିକ୍ ସମୟାଥି କାମରେ ଆନଲା ବାଲା ଜ୍ଞାନୀ ଯୋଗୀ ଆତ୍ମାମାନକୁ ବାପ୍ ସମାନ ସମ୍ପନ୍ନ ବନାବାର ଉମଙ୍ଗ ଉତ୍ସାହଥି ରହେଲା ବାଲା ସମ୍ପନ୍ନ ଛୁଆମାନକୁ ବାପ୍ ଦାଦାର ଜୁହାର। ହେନ୍ତା ଆମର୍ ଛୁଆମାନକର୍ ଭି ବାପ୍ ଦାଦାକେ ଜୁହାର, ଜୁହାର, ଜୁହାର ଆର୍ ଧନ୍ୟବାଦ। ଏଚ୍ ବାବା ବରଦାନ ଦଉଛନ୍, ମାଲିକ ଆଏ ବଲି ସବୁବେଲେ ସୋର୍ କରିକି ସବୁଠାନୁ ମହାନତାର ଅନୁଭବ କଲାବାଲା କମାଇଣ୍ଡ ସ୍ୱରୂପଧାରୀ ଭବ। ବିସ୍ତାରଥି ବାବା କହୁଛନ୍, ପହେଲା ନିଜର୍ ଦିହି ଆର୍ ଆତ୍ମା ଲାଗିକରି ଅଛନ୍ ବଲି ସୋର୍ କରୁଥ। ଶରୀର ରଚନା ଏ, ଆତ୍ମା ରଚତା ଏ, ଏନ୍ତା ଭାବଲେ ଯାଇକରି ନିଜକେ ମାଲିକ ମେତାନ୍ ଅନୁଭବ ହେବା। ମାଲିକ ଭାବଲେ ଯାଇକି ନିଜକେ ମହାନ ଭାବି ପାରମା। ଇ ଦିହିକେ ଚଲାଲା ବାଲା ବନି ପାରବ। 2 ନମ୍ବର ହେଲା, ବାବା ଆର୍ ଛୁଆମାନେ ଶିବ ଶକ୍ତିକେ ଯଧି ସବୁବେଲେ ସୋର୍ ରଖଲେ ମାୟାର ବିଘ୍ନକେ ମାଲିକ ହୋଇକରି ପାର କରି ନେବ। ଏଚ୍ ବାବା ସ୍ଲୋଗନଥି କହୁଛନ୍, ବିସ୍ତାରକେ ସେକେଣ୍ଡଥି ଭରି କରି ଜ୍ଞାନର ସାରର ଅନୁଭବ କର ଆର୍ ଦୁସରାକେ କରାଅ। ଓମ୍ ଶାନ୍ତି।